ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ବହୁତ ଭଲ୍ ଥିବେ। ଆମେ ବି ବହୁତ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ମୋର୍ ସମ୍ବଲପୁରୀ ବ୍ଲଗ୍, SSR Sambalpuri ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ହଉଛି ରବିବାର, 20 ତାରିଖ, 20 ଅଗଷ୍ଟ। ତ ଆଜିନୁ ମୁଇଁ ଇଟା ଭିଡ଼ିଓ ଷ୍ଟାର୍ଟ କରୁଛେଁ, ମୋର୍ ବ୍ଲଗ୍‌ଟା। ଏଇଟା 2-3 ଦିନ ଭିଡ଼ିଓ ନାଇଁ ବନଉଥାଇନ, ଭଲ୍ ନି ଲାଗୁଥାଇ, ଟିକେ ଦେହ ଭଲ୍ ନାଇଁ ଥିଲା। ତ ଆଜିନୁ ଷ୍ଟାର୍ଟ କରୁଛେଁ। ତ ଫ୍ରେଣ୍ଡସ୍, ଦେଖବେ ମୋର୍ ଭିଡ଼ିଓକେ ଏଣ୍ଡ ତକ୍ ଦେଖବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗବା ବୋଲେ ଲାଇକ୍‌ଟେ, ସେୟାର କରିଦେବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ଚାଲୁନ୍, ଆଜିର୍ ବ୍ଲଗ୍‌ଟା ଇନୁ ଷ୍ଟାର୍ଟ କର୍ମା। ତ ଆଜି ମୁଇଁ କାଣା କାଣା କରୁଛେଁ ଆପଣମାନକେ ଦେଖାମି। ଆଉ ଏଇଟା ଦ୍ୱିପହରର ଟାଇମ୍ ଏ, ଦ୍ୱିପହରର ଏଇଟା 12 ବଜୁଛି। ମୁଇଁ ଗାଧି ବୁଡ଼ି କରି ପଲେଇ ଆଇଛେଁ, ବାବୁ ବି ଗାଧି ବୁଡ଼ି କରି ଖାଇ ପିଇ କରି ସେ ଶୋଇ ପଡ଼ଲାନ। ଆଉ ଏଇଟା ଏଛେନ୍ ଏଇଟା ମୁଇଁ ଖାଏ ନୁହାଁ ଆଉ ଭାବଲି କପଡ଼ା ଲତା ଶୁଖେଇ ଦେଇଛେଁ, ଆଉ ପଲେଇ ଆଇଲି ଏଇନା ଟିକେ ବସି ଭାବଲି ଟିକେ। ଆଉ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କରମି। ତ ଫ୍ରେଣ୍ଡସ୍, ଦେଖୁନ୍, ଏଇନେ କପଡ଼ା ଲତା ମୁଇଁ ଶୁଖେଇ ଆସିଛେଁ ଛତ ଉପରକେ। ଆଜି ହେତ୍କି ଖରା ନାଇଁ କରୁଥାଇ, ଟିକେ ବାଦଲିଆ କରୁଥିଲା। ସକାଲେ ଖରା କରୁଥିଲା ବେଲେ ମୁଇଁ ଭାବଲି, ହଉ ଶୁଖିଯିବା କପଡ଼ା କାଞ୍ଚି ଦେସି ଭାବଲି, ଲେକିନ୍ ଖରା ନି କଲା ପଛେ ଫେର୍ ବାଦଲିଆ କରିଦେଲା ଏଇଟା। ଲେକିନ୍ ଶୁଖିଯିବା ଲେଖେ ଲାଗୁଛେ, ଟିକେ ଟିକେ ଖରା କରୁଛେ। ତ ଏଇନେ ବାବୁ ବି ବଦମାସି କରୁଛେ, ବଦମାସ ହଉଛେ ଏଇନେ। ତ ଫ୍ରେଣ୍ଡସ୍, ଆପଣମାନେ ଦେଖୁନ୍, ଏଇନେ ମୁଇଁ ମ୍ୟୁଜିକ୍‌କେ ଆଡ଼୍ କରିଦଉଛେଁ, ଠିକ୍ ଅଛେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଇନେ ଆମେ ରୁମ୍‌କେ ପଲେଇ ଆଇଲୁ। ଏଇନେ ମୁଇଁ ବେଡ଼ସିଟ୍ ଡସେଇ ଦେସି ଭାବଲି ଏଇନେ। ତ ବେଡ଼ସିଟ୍‌କେ ଡସେଇ ଦେସି ମୁଇଁ ଏଇନେ। ଆଉ ଇ ବେଡ଼ସିଟ୍‌ଟା ଦେଖୁନ୍, ଏଇନେ ବହୁତ ସୁନ୍ଦର ଥିଲା ଇ ବେଡ଼ସିଟ୍‌ଟା। ଫ୍ଲିପକାର୍ଟନୁ ଅର୍ଡ଼ର କରିଥିଲି ଏଇଟା, କଟନ୍‌ରେ, ପିଓର କଟନ୍। ଆଉ ଟିକେ ଜଷ୍ଟ ତାର୍ ରଙ୍ଗ ଛାଡ଼ି ଦେଇଛେ, ବାକି ବହୁତ ଭଲ୍ ଅଛେ। ଫ୍ଲିପକାର୍ଟନୁ ଏଇଟା ବଢ଼ିଆ, ଇତାର୍ ବଢ଼ିଆ ପ୍ରାଇସ୍‌ରେ ମିଲି ଯାଇଥିଲା ଏଇଟା। ଟିକେ ମନେ ନି ପଡ଼ବା, ସାୟଦ୍ 300-400 ଆଡ଼କେ ମିଲିଗଲା। କଟନ୍‌ର ଏ, ବାକି ଇତାର୍ ଯେନ୍ ମୁଚଲା ଖୋଲ୍ ହେଟା ଟିକେ ତାର୍ କଟନ୍‌ର ନାଇଁ ଥାଇ, ହେଟା ମିକ୍ସ ବାଲା ଥିଲା, ହେଟା କଟନ୍ ମିକ୍ସ ଥିଲା, ତ ହେତ୍କି ଭଲ୍ ନି ଥାଇ ହେଟା। ବାକି ଇତାର୍ ବେଡ଼ସିଟ୍‌ଟା ଭଲ୍ ଅଛେ, ଦେଖୁନ୍। ତ ଇନେ ମୁଇଁ ବେଡ଼ସିଟ୍‌କେ ଡସେଇ ଦେସି, ଆପଣମାନେ ଦେଖୁନ୍ ଇନେ ମୋର୍ ବ୍ଲଗ୍‌କେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ସକାଲୁ ସକାଲୁ ଇଟା ଆଜି ଆଲୁ ଭଜା ବନାମି ଭାବୁଛେଁ, ଆଉ ଇଟା ଟମାଟର ଆଉ ଅଦା ଲେସୁନ୍ ଇଟା ଉଚଲଉଥିଲି ତାର୍ ପେଷ୍ଟ ବନାବାର୍ ଲାଗି। ଆଲୁ ଆଉ ସୋୟାବିନ୍ ଇଟା ରାନ୍ଧମି। ତ ଇନେ ମୁଇଁ ଲେସୁନ୍‌କେ ଉଛଲେଇ ଦଉଛେ, ତାପରେ ଏଇଟାକେ ଟିକେ ତେଲ୍ ଥି ଟିକେ ଟିକେ ଇଟା ଟିକେ ଭାଜିଦେମା, ଟିକେ ଟିକେ ଜଷ୍ଟ ଲାଲ୍ କରି, ଜହ ନି ଭାଜୁଁ। ତ ଆଉ ହେତାର୍ ପେଷ୍ଟ ବନେଇଦେମା। ମୁଇଁ ପ୍ରାୟ ଏନ୍ତା ଯଦି ପନିର୍ ୟା ଜାଣା ବି କିଛି ରାନ୍ଧମି ତ ହେନ୍ତା ପେଷ୍ଟ ବନେଇ କରି ଦେସି, ବହୁତ ଭଲ୍ ଲାଗ୍ସି। ଆଉ ଆପଣମାନେ ବି ଏନ୍ତା ବନେଇଦେବେ, ଭଲ୍ ଲାଗ୍ସି ଏନ୍ତା ପେଷ୍ଟ। ମସଲା ଜହ ୟୁଜ୍ ନାଇଁ କରବେ, ଏନ୍ତା ଶୁଖା ମସଲା, ପାଉଡ଼ର ବାଲା ମସଲା ୟୁଜ୍ କରିପାରବେ। ଏନେ ମୁଇଁ ଏନ୍ତା ବାଟଲା ମସଲା ୟା ଏନ୍ତା ଅଲଗା ମସଲା ହେନ୍ତା ନାଇଁ ଦେବାର୍, ଗୁଣ୍ଡ ମସଲା ବି ହେତ୍କି ନାଇଁ ଦିଏଁ। ତ ଇନେ ମୁଇଁ ତାର୍ ପେଷ୍ଟ ବନେଇକରି ଆପଣମାନଙ୍କୁ ଦେଖାଉଛେ। ଚଲୁନ୍, ଆପଣମାନେ ଦେଖୁନ୍ ଇନେ, ମୁଇଁ ମ୍ୟୁଜିକ୍ ଆଡ଼୍ କରିଦଉଛେ। ତ ଦେଖୁନ୍, ଇନେ ମୁଇଁ ଇଟା ସୋୟାବିନ୍ ବଡ଼ିକେ ଟିକେ ତେଲ୍‌ରେ ଟିକେ ଭାଜି ଦଉଛେ, ଲାଲ୍ ଲାଲ୍ କରି ଭାଜିଦେମା। ତାପରେ ଟିକେ ଟିକେ ଲାଲ୍ ଲାଲ୍ କରି ଭାଜ୍ମା ହେଲେ କାଁ ହେଲା କି ଟିକେ ଟେଷ୍ଟ ବଢ଼ିଯାଏସି, ଭଲ୍ ଲାଗ୍ସି। ମୁଇଁ ଏନ୍ତା ପ୍ରାୟ ଏନ୍ତା କରସି, ସୋୟାବିନ୍ ବଡ଼ିକେ ଟିକେ ଭାଜି ଦେସି। ତ ଇଟାକେ ପେଷ୍ଟ ବନେଇଦେମା, ଟମାଟର୍, ଅଦା, ଲେସୁନ୍କେ ପେଷ୍ଟ ବନେଇଦେମା। ଦେଖୁନ୍, ଇନେ ମୁଇଁ ବଡ଼ିକେ ବି ଇନେ ଲାଲ୍ ଲାଲ୍ ଟିକେ ଭାଜି ଦେଇଛେଁ। ଆଉ ଚାଲୁନ୍ ଏଛେନ୍ ଇଟାକେ ବନାମା ଆଲୁ ଆଉ ସୋୟାବିନ୍ ବଡ଼ିକେ। ତ ଇନେ ମୁଇଁ ରୁଟି ବି ଜଲ୍ଦି ଜଲ୍ଦି ବନେଇଦେସି ଭାବଲି। ତ ଚାଲୁନ୍, ଇନେ ମୁଇଁ ରୁଟି ବନେଇଦେସି, ଆପଣମାନେ ଭ୍ଲଗ୍କେ ଦେଖୁନ୍। ଫ୍ରେଣ୍ଡସ୍, ଇନେ ମୁଇଁ ଆଲୁକେ ବସେଇ ଦେଇଛେ। ପହଲା ଆଲୁକେ ଇଟା ଟିକେ ସିଝେଇ ଦେମା, ଫ୍ରାଏ କରିଦେମା, ତାପରେ ସୋୟାବିନ୍ ବଡ଼ିକେ ଦେମା। ସୋୟାବିନ୍ ବଡ଼ି ତ ହେନ୍ତା ବି ସିଝିଛେ, ମାନେ କି ଜହ ସିଝାବାର୍ କେ ନାଇଁ ପଡ଼େ। ତ ଆଲୁକେ ପହଲା ସିଝେଇ ଦଉଛେ ଇନେ ତେଲ୍ ସାଙ୍ଗେ, ଆଉ ଟିକେ ଢାପି ଢାପି ସିଝାମା। ଆଉ ଆଜି ମୁଇଁ ଜହ ଲମ୍ବା ଭିଡ଼ିଓ ନାଇଁ ବି ବନାବାର୍, କାଁ ହେଲା ଯେ କି ନା ମୋର୍ ଦେହ ବି ହେନ୍ତା ଟିକେ ଭଲ୍ ନାଇନ, ତ ହେତ୍କି ମୁଇଁ ଜହ ଭିଡ଼ିଓ ଲମ୍ବା ନାଇଁ ବନେଇ ଭାବୁଛେଁ। ତ ଫ୍ରେଣ୍ଡସ୍, ଆପଣମାନେ ଦେଖୁଥାଉନ୍, ମୁଇଁ ହେତ୍କି ଇନ ଜାଦା କଥା ଲାଗବାର୍ ବି ମନ୍ ନାଇଁ ଲାଗବାର୍। ତ ଆପଣମାନେ ଦେଖୁନ୍ ଇନେ, ତ ଦେଖୁନ୍, ଇଟା ମୁଇଁ ପେଷ୍ଟ ଲଗଉଛେ, ଯେନ୍ ପେଷ୍ଟ ବନେଇଥିଲି, ହେଟା ପେଷ୍ଟ ଲଗେଇଦେମି ଇନେ। ତ ଦେଖୁନ୍, ଇନେ ମୁଇଁ ହେ ପେଷ୍ଟକେ ଲଗେଇ ଦଉଛେ ଇନେ। ତ ଇଟାକେ ଟିକେ ଭାଜିଦେମା ପେଷ୍ଟ ସାଙ୍ଗେ, ତାକି ସବୁଆଡ଼େ ମିଶିଯିବା। ତ ଇନେ ମୁଇଁ ଭାଜି ଦଉଛେଁ, ମିଶେଇ ଦଉଛେଁ। ତ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଆଲୁ ସୋୟାବିନ୍ ବଡ଼ି ବନିକରି ରେଡ଼ି ହେଇଗଲା। ଆପଣମାନେ ରୁଟି ସାଙ୍ଗେ, ଭାତ୍ ସାଙ୍ଗେ ସବୁଥି ଖାଇପାରବେ। ବହୁତ ଦେଖବାର୍ ଲାଗି ବି ବହୁତ ଟେଷ୍ଟି ଲାଗୁଛେ, ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗୁଛେ। ତ ଦେଖୁନ୍, ଇନେ ମୁଇଁ ରୁଟି ବି ବନେଇ ସାରି ଦେଇଛେଁ। ତ ଫ୍ରେଣ୍ଡସ୍, ତ ହାଏ ଫ୍ରେଣ୍ଡସ୍, ତ ଇଟା ଦିପହର ଟାଇମ୍ ଏ ଆଉ ମୁଇଁ ଖାଇବି ଏଛେନ୍, ବହୁତ ଟାଇମ୍ ହେଇଗଲାନ। ତ ଆଜିର ଭିଡ଼ିଓ ହେତ୍କି ଥିଲା। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକରି ବତାବେ। ଭଲ୍ ଲାଗିଥିଲେ ଲାଇକ୍ଟେ କରିଦେବେ, ସେୟାର କରିଦେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ନେକ୍ସଟ ଭିଡ଼ିଓରେ। ଠିକ୍ ଅଛି, ବାଏ ବାଏ।